ଏ ଡକୁର ଚୁଡ଼ି ତ ମାକେ କୁହ, କହୁଛେଁ ଘିନ, ଘିନ ବୋଲି କରି। ଏଇଟା ମାନେ କେତେ ସୁନ୍ଦର ଦିଶୁଛେ। ଏଇଟା ଗୋଟେ ରଖିଥିଲେ ନାଇଁ ସେ କେଁ? ପିନ୍ଧବ। ଭଲ ତ ଅଛି, ପିନ୍ଧିଲେ ଚେଷ୍ଟା। ହେତେ, ହେତେ, ପଡ଼ି ଯିବା। ଧର। ଆରେ କିଣି ଦଉଛି, ପିନ୍ଧିଥା। ହଇ। କିଣି ଦଉଛନ୍, ପିନ୍ଧିଥ। ମୋର୍ ଚୁଡ଼ି ଭଲ୍ ଦିଶୁଛି ତ। ଏଇଟା ବି ସେମିତି, ଏଇଟା ବି ସେମିତି ନା? ହେଁ? ହଇ। ଅଲଗା କର, କର, ଅଲଗା କଲରଟା। ଥାଉନି। ତ ଫ୍ରେଣ୍ଡସ୍, ଏଇଟା ସକାଲୁ ସକାଲୁ ଆସିଥିଲା ଚୁଡ଼ିବାଲି, ଆର୍ ଆମେ ରଖୁଥିନୁ। ଏଇଟା ଫାର୍ଷ୍ଟ ଟାଇମ୍ ରଖିଛେଁ ବଲ ତ ମୁଇଁ ଚୁଡ଼ି, ବେଲେ ବୁଲେଇ ଆନବାର୍ ଲୋକ ଠାନୁ, ନାଇଁ ହେଲେ ତ ମୁଇଁ ଦୁକାନକେ ଯାଇକରି ଆନସି। ଆଉ ଏଇଟା ବାଛୁଥିଲେ ସମସ୍ତେ, ମା ଆର୍ ମୁଇଁ ବି କିନଲୁ, ଆର୍ ବାକି ଆମର୍ ମାନେ ସାଇ ପଡ଼ିଶା ଲୋକମାନେ ବି କିନଲେ। ବାକି ଟଙ୍କାଟେ ବି କମେଇ ନାଇଁ ପୁଆ, ବେଲେ ଯୋଉଟା ବି ଟିକେ କହିବ ବେଲେ ନି କି ତାଙ୍କେ ନି କି ଭରି ଦଉଥିଲେ ଜରି ଭିତରେ ହେନ୍ତି। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତି ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ନି କି ବେଟା? ଆଇ। ମୋର୍ ବେଟାକେ ନି ଗୁଧେଇବାର୍ ତା ଆଜି। ଆଉ ଟୁନି ଭିଲେଜ୍ ବ୍ଲଗ୍କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଉ ଏଟା ରହ ମା। ହଁ? କଣ କହିବୁ କି? ଗୁଡ୍ ମର୍ଣ୍ଣିଂ କହିଦେ। ଗୁଡ୍ ମର୍ଣ୍ଣିଂ। କେନ୍ତି ଅଛନ୍? ଏବେ ଆର୍ ଥରେ ମେସିନ୍ ବନେଇ କରି ଆନଲୁ ବଲ ତ, ସିଲଉଥିଲି, ସିଲେଇଲାକେ ନିସିକି ମାନେ ରବର ଛିଡ଼ି ଗଲା, ମଟର ଲାଗିଛେ କିନି ମେସିନ୍‌ରେ, ତ ରବର ଛିଡ଼ି ଗଲା, ଛିଡ଼ି ଗଲାକେ ଏଦେ ରହିଯାଇଛେ। ସୂତା ଲଗେଇବି ଆର୍ ପାଇଡଲ ମାରବି ଏବେ। ଆର୍ ମଟର ଲାଗିଥିଲେ ତ ପାଇଡଲ ମାରବାକେ ନି ପଡ଼େ ନା। ହଇ ମା, ତ ସେଟା ଆରୁ ଆଡଜଷ୍ଟ କରି କରି ନିସିକି ଇ ରବର ଲଗେଇ ଦେଇଥିଲେ। ଖାଲି ରବର କେତେବେଲେ ତକ୍ ରହେବା? ଗୁଟେ ପ୍ୟାଣ୍ଟ ବି ନି ସିଲେଇ ପାରି, ସୁଟ୍ ପ୍ୟାଣ୍ଟ। ଯେ ଏବେ ସିଲେଇବି, ମାନେ ଏଇଟା ଲଗେଇବି ଆର୍ ସିଲେଇବି, ଆର୍ ରୋଷେଇ ବାସ କିଛି ବି ନାଇଁ କରବାର୍ ଟା। 12ଟାରେ ଦୁକାନ ବନ୍ଦ କରବି ଆର୍ ତାଛେ ରୋଷେଇ ବାସ କରବି। ଆର୍ ଆମର୍ ସାମାନ ମାନେ ଦେଖନ୍, ପୁରା ଖାଲି ଖାଲି ଦିଶୁଛେ। କାଲି ଆଣି ଯିବାକେ ଟିକେ ନିସ୍ତ ହେଇଗଲେ ଇମାନେ। ବୋଧେ ଆଜି ସନ୍ଧ୍ୟା ବେଲେ ଆଣିଯିବେ। ଏବେ ତ ସେମାନେ ଟିଫିନ୍ ପତର ବନେଇ କରି ଦେଇଦେଲି, ଖାଇ କରି ନିସିକି ପଲେଇ ଗଲେ। ଚୁଡ଼ି ବାଲି ଆଇଥିଲା, ଚୁଡ଼ି ରଖଲି ମୁଇଁ, ଦେଖାବି ଆପଣମାନକେ କେନ୍ତା ଚୁଡ଼ି ରଖଲି ଯେ। ଆଗ ରୋଷେଇ ବାସ, ଟିକେ ସିଲେଇ ଦେବି, ରୋଷେଇ ବାସ କରବି, ତା ପଛେ ଦେଖେଇବି। ଆରୁ ମୋର୍, ର ମା, ହେନ୍ତି ନି କର, ତୋକେ ଏକା ବାଜବା ହେଲା। ତ ଭାଇ ନିକି ଆଣି ଦେଇଛେ ପୁରୀରୁ ଗୁଟେ ଜିନିଷ ଗୁଟେ, ସେଟା ବି ଦେଖେଇବି ଆପଣମାନକେ। ହଁ, ଟିକେ ଦୁକାନକେ ଆଇଲେ ଦେଇକରି ଆଉଛି। ଆଉ ଆଜି ନା ମୁଇଁ ଆଜି ନା ମୁଇଁ କୁହ। ଆଜି ମୁଇଁ ମସରୁମ ମାନେ ମିକ୍ସ ସବଜି ବନେଇବି। ଆଜି ମା, ଆଜି ନା କୁହ। ହଁ, ଆଜି ନା। କାନ୍ଦି ବନେ। ବାବୁକେ ବି ନି ଗୁଧେଇବା ତା, ଗୁଧେଇବି ଏବେ। ଟିକେ ପାଇଡଲ ମାରବି ତା। ଏ ପାଟିରେ ପୁରଉନା ଗନ୍ଧିଆ ଜିନିଷ। ପାଟିରେ ପୁରଉନା ମା। ମୋର୍ ରୋହନକେ ଭିଡିଓ ବନେଇବାକେ ବେଶୀ, ବେଶୀ ପସନ୍ଦ। ଆପଣମାନେ ଦେଖିଛନ୍ କି ନାଇଁ? ଗୁଟେ ଭିଡିଓ ଗୁଟେ ବନେଇଛେ। କାଁଟା କହିଛୁ ମା? କହିଦେ ତ, ପାଟିରେ ପୁରେଇଛୁ କି? କହିଦେ। ଝୁକେଗା ନାଇଁ ସାଲା। କହିଦେ ତ ମା। ପୁଷ୍ପା, ପୁଷ୍ପା ବି ନାଇଁ। ଝୁକେଗା ନାଇଁ କରି କରି କହ। ତ ପୁଷ୍ପା, ପୁଷ୍ପାରାଜ, ଟଡଡଡଙ୍ଗ। କହ ତ। ସର୍ଟ ଭିଡିଓରେ ଦେଇଥିଲି ମୁଇଁ, ଆପଣମାନେ ଦେଖିଛନ୍ କି ନାଇଁ ଯେ କହିଛେ, ପୁରା ଫୁଲ୍ ଆଟିଟ୍ୟୁଡରେ କହିଛି ନାଇଁ ବାବା? ଝୁକେଗା ନାଇଁ ସାଲା ବୋଲଛି ନା? ଆର୍ କହିସି, ଫ୍ଲାୱାର ସମଝ କେ, ସରି, କଣ ନା? ପାୱାର ସମଝେ କ୍ୟା? पावर समझे क्या? पुष्पा नाम सुन के फ्लावर समझे क्या? फायर हूँ, फायर। ବାପ ପୁଅ ଖାଲି ପୁଷ୍ପା, ଇଟା ସେଟା ହି ହି କରି ତାଙ୍କର ଦିନ ଯାଉଛେ। ଆର୍ ଇଟା ମାନେ ସବୁ ନିଜେ ତାର୍ ଡାଡି ଶିଖେଇଛନ୍ ତାକେ। ଚାଲ ଆମେ କାମ କରବା। ଗାଇସ୍ ମାନେ ଦେଖବେ। ଚାଲ କାମ କରମା। ତ ଚାଲୁନ୍ ଫ୍ରେଣ୍ଡ, ମୁଇଁ ଟିକେ ସିଲେଇବି ଆରୁ ରୋଷେଇ କଲା ବେଲେ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ଇନେ ମୁଇଁ ମାନେ ସିଲେଇବାର୍ ନେ ଲାଗିଥିଲି ନା, ମାନେ ଇ ଯେନ୍ ଆଡ଼େ ଆମେ ଚକା ନି ଘୁରସି କେଁ, ସେନେ ଗୁଟେ ଡୋରି ଥିସି, ମାନେ ପ୍ଲାଷ୍ଟିକ୍‌ର, ତ ସେଟା ଲଗେଇଲି ଆର୍ ପାଇଡ଼ଲ୍ ମାରୁଛେଁ ଇଟା ମୁଇଁ। ଆରୁ ବହୁତ ସ୍ଲୋରେ ଚାଲୁଥିଲା ମେସିନ୍ ଆର୍ ଟାଇଟ୍ ବି ବେଶୀ ଥିଲା। ତ ବେଶୀ ବେଲେ ଟୋଟାଲି ଭଲ୍ ନାଇଁ ଲାଗୁଥି ସିଲେଇବା କାଜେ। ହେଲେ କାଁ କରବ, ବେଶୀ ଦିନ୍ ହେଇଗଲାନା ଯେ ଟିକେ ସିଲେଇ ବି ହେଲେ ବୋଲିକରି ଭାବଲି। ଇଟା ପୁରା 1.5 ମାସ୍ ହେଇଗଲାନା ନାଇଁ ସିଲେଇ କରି। ମଝିନେ ହେନ୍ତି ଟିକେ ନିକେ ତ ସିଲେଇଛେଁ, ବାକି ଗୁଟେ ଦୁଇ ଥର ଏକା ଇ 1.5 ମାସ୍ ଭିତରେ ସିଲେଇଥିବି। ଆରୁ ବେଶୀ ବେଲେ ପ୍ରୋବ୍ଲେମ୍ ହଉଥିଲା ସିଲେଇବା କାଜେ। ଆର୍ ତାପଛେ ତ ହେନ୍ତି ବନ୍ଦ କରିଦେଲି ନା ସିଲେଇବା କାଜେ, ଦେହ ବି ଭଲ୍ ନାଇଁ ଥାଇ ଆର୍ ମେସିନ୍ ବି ଖରାପ୍ ଥିଲା। ଆର୍ ଏଇଟା ମୁଇଁ କଥା ହେଇ କରି ସିଲଉଛେଁ, ମୁଡ଼େ ହାତ୍ ଦେଲି ଆରୁ କାଁଜେ କି ବେଶୀ ଟାଇଟ୍ ଥିଲା। ତ ଫ୍ରେଣ୍ଡସ୍, ପୁରା ହାଲିଆ ହେଇଗଲି ପାଇଡ଼ଲ୍ ମାରି ମାରି। ବେଲେ ବେଶୀ ଦିନ୍ ହେଇଗଲା ନା କି ନାଇଁ, ମଟର୍ ଲାଗିଛେ ମେସିନ୍‌ରେ, ତ ସିଲେଇ ନାଇଁ ହେବାର୍ ନା। ଆର୍ ଏଇଟା ଅଧା ସିଲେଇଛେଁ ପ୍ୟାଣ୍ଟ, ପୁରା ନାଇଁ ହେବାର୍ ତା। ନାଇଁ କହନା, ଭୁକ୍ ଭୁକା ଲାଗିଗଲା ନା, ଯିବି ରାନ୍ଧି ଯିବି ଏବେ। ଦୁକାନ ଟିକେ ବନ୍ଦ କରିଦେବି, ଆର୍ ହେନ୍ତି ବି ବାଜିଗଲା ନା, 12 ବାଜବାକେ 10 ମିନିଟ୍ ଅଛେ, ତ ଯାଏସି ରାନ୍ଧି ଦେବି। ଚାଲ, ଫ୍ରିଜ୍ ଭିତରୁ ଫିର୍ କାଢ଼ବାର୍ ଅଛେ ମତେ। ମସରୁମ୍ ରାନ୍ଧବି ଆଜି। ଏଇଟା ବି ଭଲ୍ ଲାଗ୍ସି ମସରୁମ୍ ନା, ବଟମ୍ ଛତୁ ବୋଲସନ୍। ତ ଚାଲ, ଯିମା ରାନ୍ଧମା। ବାଏ ବାଏ। ତ ଫ୍ରେଣ୍ଡସ୍, ଇଟା ମୁଇଁ ରୋଷେଇ କରବା କାଜେ ପଲେଇ ଆଇଲି ବଲ ତ, ଆର୍ କଢ଼େଇ ବସେଇ ଦେଇଛେଁ, ଭାତ୍ ବି ବସେଇ ଦେଇଛେଁ, ଆର୍ ମସରୁମ୍ ମାନେ ମିକ୍ସ ତରକାରୀ କରବି। ତ ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ କରୁଛେଁ, ମାନେ କେବେ ବେଲେ ଛତୁ ଆନଲେ ହେନ୍ତି ବେଲେ ଅବକାଟା ରାନ୍ଧସି ଖାଲି ଛତୁ। ଆର୍ ଇଆଡ଼େ ଦେଖୁନ୍, ମୁଇଁ ଡବା ମାନେ ମାଜି କରି ନେଇକି ବେଲେ ଧୁଇ କରି ସଫା କରି ବେଲେ ଶୁଖେଇଥିଲି। ଆର୍ ଇଟା ଆମର୍ ଆମ୍ ଗଛେ ନା ଗୁଟେ ବି ବେଲେ ବଉଳ ନେଇ ଦେବାର୍, ଆମ୍ ବଉଲ୍ ଯେନ୍ଟା କି। ଆଉ ଇଟା ମୁଇଁ ଟିକେ ତେଲ୍ ନେ ଫ୍ରାଏ କରିଦେବି, ଫ୍ରାଏ କଲା ପରେ ଏକା ରୋଷେଇ କରବି। ଦେଖୁନ୍, ପୁରା ଟିକେ ହେଇ ଆସ୍ଲା ନା, ତ ତା ପଛେ ମୁଇଁ କାଢ଼ିଦେବି ସେଟାକେ। ଏଟା ଏନ୍ତି କରି ଫ୍ରାଏ କରିଦେବି। ଆର୍ ସେ କଢ଼େଇ ନେ ଏକା ତେଲ୍ ତୁଲା ଦେଇଦେଲି ବଲ ତ। ଆର୍ ତା ପଛେ ଦେବି ମସଲା। ମସଲା ନେ ଖାଲି ଅଦା, ଲେସୁନ୍ ଆର୍ ପିଆଜ୍ କରି ବାଟିଛେଁ, ଆର୍ କିଛି ନାଇଁ। ଆର୍ ବାକି ସବୁ ଗୁଣ୍ଡ ଦେଇଦେବି, ମର୍ଚ ଗୁଣ୍ଡ, ହଲ୍ଦି ଗୁଣ୍ଡ, ତା ପଛେ ଜିରା ଗୁଣ୍ଡ, ହେନ୍ତି କରି ଦେଇଦେବି। ଆର୍ ଖରା ମାସେ ନା ରାନ୍ଧବା କାଜେ ଟୋଟାଲି ଭଲ୍ ନାଇଁ ଲାଗେ ବୁଆ। ସେଟା ବି ତ ଏନ୍ତି ଝାଲ୍ ମାନେ ଝାଲ୍ ଫୁଟି ଯାଉଥିସି, ନାଇଁ କହନା ଯେନ୍ତା ଲାଗି ଯାଉଥିସି ଯେ। ଆରୁ ଏଇଟା ମକେ ବେଶୀ ଗରମ୍ ଏକା ଲାଗୁଥିଲା ଜାନିଛ, ପୁରା ଧୁକି ହେଇ କାମ୍ କରବାକେ ପଡୁଥିଲା। ହେଲେ ହାବା ବି ହଉଥିଲା, ଭଲ୍ ହାବା ବି ଦଉଥିଲା। ହେଲେ କାଁ କରବ, ହେନ୍ତି ଝାଲ୍ ତ ଫୁଟି ଯାଇସି ନା ରାନ୍ଧଲା ବେଲେ। ଆର୍ ବେଶୀ ଟେନସନ୍ ଲାଗ୍ସି ଗରମ୍ ନେ, ବେଲେ ଇରିଟେଟ୍ ଲାଗି ଯାଇସି ରାନ୍ଧବା କାଜେ। ହେଲେ କାଁ କରବ, ନାଇଁ ରାନ୍ଧଲେ ତ ଖାଇ ବି ନାଇଁ ହୁଏ। ତ ହେଥିର୍ କାଜେ ଆଉ ଇଟା ମୁଇଁ ମସଲା କଷି ହେଇ ସାରିଲା ପରେ ଟମାଟୋ ଦେଇଦେଲି। ଟମାଟୋ ପରେ ସବୁ ଗୁଣ୍ ପକେଇଦେବି ଟିକେ ନିକେ। ଆର୍ ଇଟା ମୁଇଁ ଫାର୍ଷ୍ଟ ଟାଇମ୍ କଲି ବଲ ତ, ନାଇଁ ହେଲେ ମୁଇଁ ହେନ୍ତି ଖାଲି ଖାଲି ମସରୁମ୍ ରାନ୍ଧସି, ବେଲେ ଖାଲି ମସରୁମ୍ ଖାଲି, ମାନେ ହେନେ କିଛି ଆଡ଼୍ ନାଇଁ କରେ। ଆର୍ ଇଟା ଫାର୍ଷ୍ଟ ଟାଇମ୍ ଏକା କ୍ୟାପ୍ସିକମ୍ ଆରୁ ଏଦେ ଫୁଲକୋବି କରି ଆଡ଼୍ କରିଥିଲି, ଆର୍ ବେଶୀ ଟେଷ୍ଟି ଥିଲା, ଭଲ୍ ବି ଲାଗୁଥିଲା। ଆର୍ ନୁନ୍ ନୁନା ଦେବି, ଆର୍ ସେଟାକେ ଡାବି ଡୁବା କରି କଷି କୁଷା ଦେବି। ତାପଛେ ସେ ଭାଜଲାଟାକେ ପକେଇଦେବି ବଲ ତ, ହେନ୍ତି ଏକା ସିମ୍ପଲ୍ ନେ, ବାକି ଭଲ୍ ଟେଷ୍ଟ, ଭଲ୍ ଲାଗୁଥିଲା। ଆରୁ ଆର୍ ଥରେ ବି ଆନଲେ ଏନ୍ତି ଏକା ରାନ୍ଧବି। ଆରୁ ଆମର୍ ଆଜ୍ଞା ବି କହୁଥିଲେ ଭଲ୍ ଲାଗୁଛେ ବୋଲିକରି, କେନ୍ତି କରି ରାନ୍ଧଲୁ ଇଟା, ଭଲ୍ ଲାଗୁଛେ ବୋଲିକରି। ନାଇଁ ହେଲେ ନି କି ସେମାନେ ଜିରା ଗୁଣ୍ଡ ଟିକେ ଅଧିକା ଥିଲେ ବି ବାଛିଦେବେ, ହେନ୍ତି ବେଲେ କହେସନ୍, ଇନେ ଇଟା ଅଧିକା ଲାଗିଛେ, ସେଟା ଅଧିକା ଲାଗିଛେ ବୋଲିକରି। ବେଶୀ ମାନେ ଜାନସନ୍ ସେମାନେ ରନ୍ଧା ବଢ଼ାଟା ଟିକେ, ତ ହେଥିର୍ କାଜେ ସେମାନକେ ପୁରା ପରଫେକ୍ଟ ଦରକାର୍। ଆରୁ ମୋର୍ଟା ଟିକେ ନିକେ ଇଏ ହେଇଯାଇସି ବଲ ତ, ହେଲେ କାଁ କରବ, ମୁଇଁ ଏକା ରାନ୍ଧସି, ସେମାନେ ହେନ୍ତି କେତେବେଲେ କେନ୍ତା ରାନ୍ଧସନ୍। ଆରୁ ଇଟା ଦେଇଦେଲି ଟିକେ ପାଣି, କାଁଜେ କି କଡ଼େଇ ନେ ଲାଗିଯିବା। ନୂଆ କଡ଼େଇ ଗୁଟେ ଇଟା ଆନଲି ମୁଇଁ। ଆଉ ନୂଆ ନୂଆ ଜିନିଷ ଗୁଟେ କେତେଟା ଆଣିଛେଁ। ଆରୁ ଢାବି ଦେବି। ଆର୍ ଦେଖନ୍, ପୁରା ଏନ୍ତି ହେଇଗଲା। ଆପଣ ଡାଲି ଫାଲି କରିଥିବେ ବେଲେ ନି କି ଏନ୍ତି ବି ଖାଇଲେ ବେଶୀ ଟେଷ୍ଟ ଲାଗ୍ବା। ବାକି ମୁଇଁ ଡାଲି ନାଇଁ କରି, ହେଥିର୍ କାଜେ ଇନେ ପାଣି ଆଡ଼୍ କରିଦେବି, ତରକାରୀ ଟାଇପ୍ର କରିଦେବି। ଆର୍ ଏନ୍ତି ବି ବେଶୀ ଭଲ୍ ଲାଗୁଥିଲା, ବେଶୀ ଟେଷ୍ଟ ଥିଲା। ଆରୁ ଇଟା ନେଇସିକି ତରକାରୀ ବସେଇ ଦେଇଥିଲି। ଆର୍ ଇଟା ମୁଇଁ ନେଇସିକି ଇଟା ଗ୍ରାଇଣ୍ଡର ଟିକେ ସଫା କରିଦଉଥିଲି, କାଁଜେ କି ନା ବହୁତ ମଇଲା ହେଇଯାଇଥିଲା ନା, ଆର୍ ଭଲ୍ ନାଇଁ ଲାଗେ ମଇଲାଟା ରଖିଥିବା କାଜେ, ଏଥିର୍ କାଜେ ଏକା ଟିକେ ସଫା କରିଦେସିଁ ବୋଲି ଭାବଲି। ଆର୍ ଇନେ ହେଇଯାଇଥିଲା ନା ମୋର୍ ତରକାରୀ ଦେଖନ୍, ବେଲେ ବେଶୀ ପାଣି ନାଇଁ କି ବେଶୀ ଶୁଖା ବି ନାଇଁ, ତ ହେନ୍ତି କରି ଏକା ମୁଇଁ ରାନ୍ଧିଥିଲି। ଆର୍ ଭଲ୍ ବି ଲାଗୁଥିଲା, ଟେଷ୍ଟ ମସ୍ତ ଥିଲା। ରହ, ହାତ ଧୋଉଛୁ, ଧୋଉଛୁ, ଗରମ ନା? ଟିକେ ଥଣ୍ଡା ହଉ। ୟମି। ଛୋଟୁ ବି, ଛୋଟୁ ବି ମିଶା। ମିଶା ମିଶା ଖାଇବେ ମମି। ହଉ, ଏନେ ଭାତରେ ମିଶେଇ ଦେବି। ରୋହନକେ ଖୁଏଇ ସାରଲା ପରେ ଇଟା ଆମେ ଖଉଛୁଁ ଦେଖୁନ୍, ବଡ଼ି ଭଜା ଆରୁ ତରକାରୀ, ବାସ୍ ଏତ୍କି ଏକା। ଆର୍ ଖାଇ ପିଇ ସାରଲା କେ ଇଟା ଯାଇଥିଲି ମୁଇଁ ବିଷମ କଟକ, ଇଟା ବର୍ତନ ଦୁକାନ ଗୁଟେ ଯାଇଥିଲି, କାଏଁଯେ କି କଡ଼େଇର ଇଏ ଆଣବାର୍ ଥିଲା। ଆରୁ ଇଟା ଯାଇଥିଲି ମୁଇଁ କାଁଟା ବଲସନ୍ ନୁ, ମୋର୍ ସିଲେଇ ସାମାନ ଆନି। ତମେ ଇଟା ଏକା ଲଗେଇଛ ଦିଦି? ନାଇଁ, ସେଟା ଲଗେଇଛ। ହବ ତ, ଆମ ମେସିନ୍ ଛୋଟଟା। ନାଇଁ, ଛୋଟ ହେଲେ ବି ମୋଟର ସେତିକା ଲେଭେଲ୍ ଆଇବ। ହାଇ ଫ୍ରେଣ୍ଡସ୍, ବେଲାନେ ସବୁ କାମ କରବାର୍ ସରଲା ପରେ ବିଷମ କଟକ ଯାଇଥିଲି। ତାର୍ ଆଇଲା ପରେ ଆର୍ ଭିଡ଼ିଓ ଟୋଟାଲି ନି ବନେଇନା। ଆର୍ ଇଟା ବି ସବୁ ରାତିର୍ କାମ ସରିଗଲା, ମୋର୍ ଫେସ୍ ୱାଶ୍ ବି ହେଇଗଲା ନା, ଆରୁ ମୋର୍ ପିଲା ଶୁଇ ଦେଲା ନା ଏଦେ। ଆର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ ଏବେ ମୁଇଁ। କାଁ ଭିଡ଼ିଓ ଏଣ୍ଡ ନାଇଁ କରିଥାଇ ନା, ତ ହେଥିର୍ କାଜେ ଏଣ୍ଡ କରବାକେ ବି ତ ପଡ଼ବା। ଆଉ ସକାଲେ ଯେନ୍, ମାନେ ଏବେ ସକାଲେ ଯେନ୍ ଚୁଡ଼ି କିଣବାଟା ଦେଖଲେ ନାଇଁ କି, ମୁଇଁ ଦୁଇଟା ଚୁଡ଼ି କିଣିଛେଁ, ଦେଖେବି ଆପଣମାନକେ, କେନ୍ତା ଲାଗୁଛେ ଯେ କହେବେ। ସାଉଣ୍ଡ ଅଫ୍ କର। ତା ପଛେ ଆମେ ଏବେ ଯାଇଥିଲୁ, ଖାନା ପିନା କରିକିନା ମଜାମଜି ସବୁ ସରିଗଲା। ଆର୍ ତା ପଛେ ନିକି ଯାଇଥିଲୁ ଆମେ ଏବେ ବୁଲବା କାଜେ ଟିକେ। ବୁଲନୁ ଟିକେ, ଆର୍ କାଁ କରବ, ଦିନ ବେଲିଆ ତ ଟାଇମ୍ ନାଇଁ ନା, କି ଇଭିନିଂ ଟାଇମ୍ ନେ ବି ଟାଇମ୍ ନାଇଁ ନା। ତ ହେଥିର୍ କାଜେ ରାତିରେ ନିସିକି ନି ଚଲା ହୋ। ରାତିରେ ଟିକେ ନିସିକି ଇଟା ଯାଇଥିଲୁ ବୁଲବା କାଜେ, ବୁଲଲା ପରେ ଆଇଲା ପରେ ଦେଖେବି କେନ୍ତା ଚୁଡ଼ି କିଣିଛେଁ ଯେ, ଗୋଟେ ମିନିଟ୍ ଖୁଲି ଦଉଛି। ତ ଚୁଡ଼ି ଇଟା ଦେଖ, ଭଲ୍ ଲାଗୁଛେ। ଦି ସେଟ୍ ବହୁତ। ମତେ ତ ଭଲ୍ ଲାଗଲା, ହେଥିର୍ କାଜେ କିଣଲି। ଫାର୍ଷ୍ଟ ଟାଇମ୍ ଇଟା ବେଲେ ବୁଲେଇ ଆନବାର୍ ଲୋକର୍ ଠାନୁ କିଣିଛେଁ ମୁଇଁ। କେନ୍ତା ପଡ଼ବା ଯେ। ଆର୍ ଏଇଟା ମୋର୍ ଭାଇ ଗୁଟେ ଆନି ଦେଇଛେ ପୁରୀନୁ, ସିନ୍ଦୁର ଫରୁଆ ଦେଖ। ଏଟାକେ କାଏଁଟା କହେବେ ହୋ? ଶାମୁକା। ଶାମୁକାରେ ତିଆରି ହେଇଛେ। ଏଟା ନା ତାର ଓପନ୍ ଏନ୍ତି। ମତେ ତ ବେଶୀ ଭଲ୍ ଲାଗଲା, ସୁନ୍ଦର ବି ଦିଶୁଛେ। ଆମର୍ ଖାନା ପିନା ବି ସରିଗଲା ନା, ସବୁ ଲୋକ୍ ଶୁଇ ବି ଦେଲେ ନା। ଆର୍ ଇଟା ଟାଇମ୍ ହଉଛେ 10ଟା ହେଇଗଲା ନା, 10 ବାଜିଗଲା ନା। ମୋର୍ ସିରିଏଲ୍ ବି ସରିଗଲା ନା, ଗୁଟେ ସିରିଏଲ୍ ଦେଖସି ବୋଲେ ତ, ହେଲେ ବି ଆଜି ସେଟା ଦେଖବାର୍ ନାଇଁ। କୁଣ୍ଡଲି ଭାଗ୍ୟ ଦେଖସି ଯେ ସେଟା ବି ନାଇଁ ଦେଖବାର୍ ନା ଆଜିକାଲି। କାମ୍ ତ ହେନ୍ତି ପଡ଼ିଯାଇଛେ ଆର୍ ହେନ୍ତି ଦେହ ବି ଟିକେ ଭଲ୍ ନାଇଁ ଥାଇ, ତ ହେଥିର୍ କାଜେ ନାଇଁ ଦେଖବାର୍ ନା। ଆପଣମାନକେ କେନ୍ତି ଲାଗଲା ଚୁଡ଼ି ଯେ ପ୍ଲିଜ୍ କମେଣ୍ଟ କରି କରି କହିବେ। ତ ଫ୍ରେଣ୍ଡ, ଭିଡ଼ିଓକେ ଇନେ ରଖମା ନା, ଦେଖାମା ଆର୍ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ଆରୁ ମେସିନ୍ ତ ବନେଇ ଆନଲି ବୋଲେ ତ ସେ ଏବେ ଯେନ୍ ଗଲା ଭିଡ଼ିଓରେ ମୁଇଁ ଦେଇଥିଲି, ସେଟା ଗୁଟେ 2-3 ଦିନ ଆଗରୁ ଯାଇଥିଲି। ଆର୍ ଇଟା ନିସିକି ମୁଇଁ ଯେନ୍ ବେଲେ ଯେନ୍ ଦିନ ଯାଇଥିଲି, ତାର୍ ଆର ଦିନ ଭିଡ଼ିଓ ପୋଷ୍ଟ କଲି। ଆର୍ 2 ଦିନ ଛାଡ଼ି କରି ଇଟା କରିଛେଁ, କାଏଁଯେ କି ମଝିରେ ତ ଟିକେ ଇଏ ଥିଲା ଯେ ଭିଡ଼ିଓ ନାଇଁ ବନେଇ। ତ ମେସିନ୍ ବନେଇ କରି ଆନଲୁ, ଆର୍ ତାପଛେ ଇଟା ମୁଇଁ ଭିଡ଼ିଓ ଦେଇଛେ। ଆର୍ ସିଲାସୁଲି ବି କଲି, ଆଜି ଡ୍ରେସ୍ ଗୁଟେ ସିଲେଇଲି। ତ ଚଲନ୍, ଭିଡ଼ିଓକେ ଇନେ ଏଣ୍ଡ କର୍ମା। ଦେଖା ହେମା ନୂଆ ଭିଡ଼ିଓ ସାଙ୍ଗେ। ଭିଡ଼ିଓ ଯଦି ଭଲ୍ ଲାଗିଥିଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ, ସେୟାର କରବେ, ଆରୁ କମେଣ୍ଟ କରବେ, ଯେନ୍ ଦ୍ୱାରା କି ବେଲେ ଭିଡ଼ିଓ ବନେଇବା କାଜେ ମୋଟିଭେସନ୍ ମିଲସି। ତ ପ୍ଲିଜ୍ କମେଣ୍ଟ କରବେ, ଆର୍ ଚୁଡ଼ି କେନ୍ତି ଲାଗଲା ସେଟା ବି କହେବେ। ତ ଚାଲୁନ୍ ଫ୍ରେଣ୍ଡସ୍, ରଖମା, bye bye, good night all.